ଜୟ ଶ୍ରୀ ମହାପ୍ରଭୁ ଜଗନ୍ନାଥ। ତ ଆମେ ଯାଇଥିଲୁ ପୁରୀ ଭୁବନେଶ୍ୱର ଗୋଟେ ଟ୍ରିପ୍‌କେ, ଯାର କି ବ୍ଲଗ୍ ଆସିଯାଇଛେ। ବ୍ଲଗ୍‌କେ ଲାଷ୍ଟ ତକ୍ ଦେଖବ, ବହୁତ ମଜା ଆସବା ତମକେ ବି। ବହୁତ ସେ ଦର୍ଶନୀୟ ସ୍ଥାନ ମାନକେ ମୁଇଁ ତମକେ ଦେଖେଇବି। ବ୍ଲଗ୍‌କେ ସ୍କିପ୍ ନାଇଁ କରବ, ବହୁତ ବଢ଼ିଆ ବଢ଼ିଆ ଭକ୍ତିପୂର୍ଣ୍ଣ ଜାଗା ମାନ ଦେଖମା। ଚାଲ, ବ୍ଲଗ୍‌କେ ଷ୍ଟାର୍ଟ କର୍ମା। ସବୁଠାରୁ ଆମେ ଜୁନାଗଡ଼ ରେଲୱେ ଷ୍ଟେସନନୁ ବାହାର ହେନୁ ଆମେ ଭୁବନେଶ୍ୱରକେ। ତ ଆମର ଯେନ୍ ରିଜର୍ଭେସନ ଟିକେଟ୍ ଥିଲା, ହେଟା ଭବାନୀପାଟଣାନୁ ଭୁବନେଶ୍ୱର ଲାଗି ଥିଲା। ତ ଜୁନାଗଡ଼ନୁ ଭବାନୀପାଟଣା ପତେ ଆମକେ ଲୋକାଲ ନାକେ ଯିବାକେ ପଡ଼ଲା। ଆର୍ ଦେଖୁଥିବ, ଏଇଟା ଆମର ଛୋଟିଆ ଛୁଆ ଲସ୍କି, ଆର୍ ଏଇଟା ମୋର୍ ଭାଇ ଭାଉଜ, ଆର୍ ଆମେ ଟୋଟାଲ ପାଞ୍ଚ ଲୋକ୍ ଯାଉଛୁଁ। ଫାଇନାଲି ଆମକେ ଭବାନୀପାଟଣାନେ ସ୍ଲିପର ମିଲଲା, ଆମର ସିଟ୍ ମିଲିଗଲା। ଆମକେ ଭୁବନେଶ୍ୱରକେ ଏବେ ଯିବା ଲାଗି ଆମେ ରେଡି ଅଛୁଁ। AC sleeper କେଇଟା? ହେଁ? ସବୁଆଡ଼େ ଢାବି ଢୁବା ଦେଇଛନ୍, ଝରକା ନାଇଁ ଖୋଲବାର, AC କେତେବେଲେ ଚଲାବେ? ଗୋଟେ ରାତି ଟ୍ରେନ୍‌ନେ ବିତେଇଲା ପରେ ଆମେ ଖେଟି ଗଲୁ ଭୁବନେଶ୍ୱର। ଭୁବନେଶ୍ୱର ଯାଇକରି ଦେଖୁଥିବ, ରେଲୱେ ଷ୍ଟେସନରେ ଆମେ ଅଛୁଁ। ସିଧା ଗଲୁ ଆମେ, ଗାଧେଇ ଗୁଧା କରି ରେଡି ହେନୁ। ରେଡି ହେଇକରି ଭଗବାନକେ ଦର୍ଶନ କରବାର ଲିଙ୍ଗରାଜ ମନ୍ଦିର ଆମେ ଗଲୁ। ଲିଙ୍ଗରାଜ ମନ୍ଦିରନେ ଏତେ ଭିଡ଼ ଭାଇ, ମୁଇଁ ତମକେ କାଣା କହିବି। ମାତର ମନ୍ଦିର ବହୁତ ଖୁବସୁରତ ହେ, ଦେଖ। ମନ୍ଦିର ଭିତରେ ତ ମୋବାଇଲ ଏଲାଉ ନାଇଁ ସେ, ତ ଆମେ ସିଫ୍ଟିଂ କଲୁ। ଇନ ଅଜୟ ଭାଇକେ ବସେଇ ଦେନୁ, ମୋବାଇଲ ଫୋବାଇଲ ସବୁ ସାମାନ ରଖି କରି ସିଫ୍ଟିଂ କଲୁ ଆର୍ ଆମେ ବାହାର ହେନୁ ଭଗବାନକେ ଦର୍ଶନ କରବାର୍ ଲାଗି। ଭଗବାନକେ ଦର୍ଶନ କରବା ପୂର୍ବରୁ ଦେଖୁଥିବ କେଡ଼େ ବଡ଼ ଲାଇନଟେ, ମନ୍ଦିରର ବାହାରେ ଏଡ଼େ ବଡ଼ ଲାଇନ, ମନ୍ଦିର ଭିତରେ ବି ବହୁତ ବଡ଼ ଲାଇନ ଥିଲା। ୟାର ମୋବାଇଲ ବି ଭିତରେ ଏଣ୍ଟ୍ରି ନାଇଁ ସେ, ତମେ ତ ଜାନଛ, ଭିତରର ବି ଭିଡିଓ ଦେଖେଇଥି। ବହୁତ ମନ୍ଦିର ଅଛେ ଭିତରେ, ଲିଙ୍ଗରାଜ ମନ୍ଦିର ଯେନ୍ଟା କି ମେନ୍ ମନ୍ଦିର ଅଛେ, ତାପରେ ଅଛେ ଛୋଟିଆ ଛୋଟିଆ ମନ୍ଦିର ମାନେ, ବହୁତ ସେ ମନ୍ଦିର ଅଛେ। ଦେଖୁଥିବ, ଏରୋପ୍ଲେନ ଗୋଟେ ଉଡୁଛେ, ତାର ଭିଡିଓ ବି ବନେଇଦେଲା ତମର ଭାଇ। ଦେଖ, ଭୁବନେଶ୍ୱର ଆଡ଼େ ତ ମୋ ବସ୍ ଚାଲସି ଜାନଛ, ମୋ ବସ୍‌ନେ ବସିକରି ଆମେ ବାହାର ହେନୁ ବସ୍ ଷ୍ଟାଣ୍ଡକେ। କାଏଁ ଯେ ବସ୍ ଷ୍ଟାଣ୍ଡ ଏବେ ସିଧା ଯିମୁ ପୁରୀକେ। ପୁରୀ ଖେଟଲା ପରେ ଦେଖୁଥିବ ଅନ୍ନ ଭୋଗ ଦିଆଯାଉଛେ, ତ ହେନ ଆମେ ଖାନା ଖେଇଦେନୁ। ଭୋଗ ଖେଇ ସାରଲା ପରେ ଆମେ ବାହାର ହେନୁ ପୁରୀ ଶ୍ରୀ ଜଗନ୍ନାଥ ଭଗବାନକେ ଦର୍ଶନ କରବାର୍ ଲାଗି। ତାର ପୂର୍ବନୁ ହୋଟେଲ ଗୋଟେ ଖୋଜି କରି ଆମେ ସାମାନ ପତର ରଖିଦେନୁ। ହୋଟେଲନେ ଫ୍ରେଶ ହେଇକରି ଆମେ ବାହାର ହେନୁ ବିଚ୍‌କେ। କାଏଁ ଯେ କି ପୁରୀ କାଲକେ ଯିମୁ ବୋଲି କହିଲେ ଭାଇନା, ତ ଆଜି ବିଚ୍‌ନେ ଟିକେ ବୁଲା ଯିବା। କାଏଁ ଯେ କି ବହୁତ ଟାୟାର୍ଡ ହେଇଯାଇଥିଲୁ ନା, ଆର୍ ସମୁଦ୍ର କୂଳରେ ମୋର ଗୋଟେ ସୁଟିଂ ଥିଲା, ସଟ୍ ଗୋଟେ ମୁଇଁ ନେଇଗଲି, ଯେନ୍ଟା କି ୟୁଟ୍ୟୁବ ଭିଡିଓନେ ଦେଖବ, ମୁଇଁ ଖବ୍ ନାଇଁ ଦେଖାଏ, ଯେନ୍ଟା କି ଆମର ସିରିଜ ଆସବା ହେନ ଆକେ ଦେଖବ, ମୁଇଁ ସ୍ପଏଲ କରବାକେ ନାଇଁ ଚାହେଁବା। ଆର୍ ଦେଖୁଥିବ, ପୁରୀର ସମୁଦ୍ର ବହୁତ ଖୁବସୁରତ, ଆରେ ବହୁତ ଲୋକ୍ ଇନ ଗାଧୁଛନ୍। ମକେ ବି ଇଚ୍ଛା ଲାଗୁଥିଲା ଗାଧବାର୍ ଲାଗି, ତ ମୁଇଁ ବି ଗାଧଲି। ଭାଇ ଆର୍ ଭାଉଜ ରୁମ୍‌ନେ ଥିଲେ, ତ ଆସି ନାଇଁ ଥି, ତ ଏବେ ଆସୁଛନ୍ ପୁରୀ ବିଚ୍‌କେ ବୁଲବାର୍ ଲାଗି। ତାର୍ ସାଙ୍ଗେ ଅଛେ ଆମର ଛୋଟିଆ ଛୁଆ ଲସ୍କି, ଲସ୍କିକେ ଧରିକରି ବିଚ୍‌କେ ପଲେଇ ଆନୁ ସନ୍ଧ୍ୟା ବେଲେ ଟିକେ ବୁଲବାର୍ ଲାଗି। ଏଇ ଗୋଟେ ବାଟେ ବାଟେ ହଉଛେ। ବଢ଼ିଆ ଆସୁଛେ କ୍ୟାମେରା। ଏଇଟା ଅନ୍ଧାର ହେଇଗଲା ନା, ଫିର୍ ବି ମୋର କ୍ୟାମେରା ଭଲ୍ ଆସୁଛେ। ଦେଖୁଥିବ, କ୍ୟୁଟ୍ କଙ୍କଡ଼ାଟେ ମୁଇଁ ଧରିଛେ। ବିଚ୍‌ନେ ବହୁତ କଙ୍କଡ଼ା ଅଛନ୍ ୟାର, ଛୋଟିଆ ଛୋଟିଆଟା ମାନେ। ଏକ୍ସଟ୍ରା ବସଲୁ ତୁଇ? ହେଁ? ଏବେ ହୋଟେଲନେ ଖା ଯିବା, ଖେଇ କରି ହୋଟେଲନେ ସେ ରେଷ୍ଟୁରାଣ୍ଟନେ ଖା ଯିବା, ତାପରେ ଯିବୁ। ତ ଅଟୋ ଧରିକରି ଆମେ ଯାଉଛୁ ପୁରୀକେ, ପୁରୀ ଶ୍ରୀ ଜଗନ୍ନାଥ ଭଗବାନକେ ଦର୍ଶନ କରବାର୍ ଲାଗି। ଅଟୋ କେନ୍ ଲୋକ୍ ବି ନାଇଁ ରୁହେ ନାଇଁ, ମନର ଚଲେଇ ଭାଇ ବହୁତ ଖତରନାକ। ଆମର ଇଆଡ଼ ରାଇଡର ମାନେ କିଛି ନାଇଁ ସେ, ରାଇଡର କିଛି ନାଇଁ ସେ, ଅଟୋ ରାଇଡର ସାଙ୍ଗେ କିଏ ନାଇଁ ପାର ହେଲା। ଦେଖୁଥିବ, ବ୍ୟାରିକେଡ ଲଗେ ପୋଲିସ ଜଗିଛନ୍, ଇନନୁ ହେବାଟେ ଅଟୋ ନାଇଁ ଛାଡ଼ବାର, ଇନନୁ ଚାଲି ଚାଲି ଯିବାକେ ପଡ଼ବା। ବହୁତ କଷ୍ଟ ମାତ୍ର ଫିର୍ ବି ଚାଲା ଯିବା। ତମର ଭାଇ ଜାନଛ ତ ଖାଲି ପାଦେ ଆସଛେ ଜାନଛ ତ। ହେଲେ ଦେଖୁଥିବ, ଶ୍ରୀ ଜଗନ୍ନାଥ ମନ୍ଦିର ଦୁସୁଛେ, ଜୟ ଜଗନ୍ନାଥ। ତାପରେ ଦେଖୁଥିବ, 2-3 କିଲୋମିଟର ଆଗନୁ ଏକ ବ୍ୟାରିକେଡ ଲାଗିଛେ, ଏଇ ଭିତରେ ଯିବାଟା ଭକ୍ତ ମାନେ ଇନ ସେଫଲି ଯାଇ ହେବା। ଆଗକେ ତ ଆର୍ ଖତରନାକ ଜିନିଷ ମାନେ ଦେଖବ, ଯିଏ ପୁରୀ ଆସିଛେ ସେ ତ ଜାଣିଥିବା। ଦେଖୁଥିବ, ଏଇଟା ପୁରୀର ଥାନା, ପୋଲିସ ଥାନା। ଜୟ ଜଗନ୍ନାଥ। ତମେ ତ ଜାଣିଥିବ, ପୁରୀ ଶ୍ରୀମନ୍ଦିର ଉପରେ ଯେନ୍ ପତାକା ଲାଗିଛେ, ହେଟା ୱିଣ୍ଡର ହାବାର ଅଲଗା ସାଇଡ୍‌ନେ ବହିସି। ଇ ବାଟର ପତାକା ଗୋଟେ ଲାଗିଛେ, ସେଟା ଅଲଗା ସାଇଡ୍‌ନେ ଜେସି, ଆର୍ ଇ ବାଟେ ଯେନ୍ ପତାକା ଦେଖୁଛ, ଏଇଟା ଅଲଗା ସାଇଡ୍‌ନେ ଜେସି। ଏଇଟା ଆଗ ଭଗବାନର ଚମତ୍କାର ବେଲେ କାଣା କହିବି, ଫିଜିକ୍ସ କିଛି ନାଇଁ ସେ। ଜୟ ଜଗନ୍ନାଥ। କାଲକେ ଡଙ୍ଗା ଭସା ଅଛେ, ତ ଏଇଟା ମନ୍ଦିରର ଆଗ ବାଟେ ଏଇଟା ବିକ୍ରି ଚାଲୁଛେ ଡଙ୍ଗା ମାନେ। କାର୍ତ୍ତିକ ପୂର୍ଣ୍ଣିମା ଦିନ ଡଙ୍ଗା ଭସେଇବାକେ ତ ବାଧ୍ୟ ପଡ଼ବା ଏକା। ଦେଖୁଥିବ, ପୁରୀର ଏଇଟା ବହୁତ ସୁନ୍ଦର ସୁନ୍ଦର ଜାଗା ମାନେ ଅଛେ। ଏଇ ପାଖେ ଘର ମାନେ ଯେନ୍ ମହଲ ଟାଇପ ବନା ହେଇଛେ, ଏଇଟା ପୁରୀ ବିଚ୍ ପାଖେ ଅଛୁ ଆମେ। ଆର୍ ମୁଇଁ ତମକେ ବହୁତ ଜିନିଷ ଦେଖେଇବି। ସ୍ୱର୍ଗ ଦ୍ୱାର ଦେଖ, ସ୍ୱର୍ଗ ଦ୍ୱାର ଯଦି ଯାଇଛ ବୋଇଲେ ଭଲ୍ ବୋଲିକରି ଶୁଣିଥିଲି, ଆମ୍ମା କହିଲା କି ମୁଇଁ ଆଇଲି। ପୁରୀର ବିଚ୍‌ନେ ଗୋଟେ ସୁଟିଂ ଚାଲା, ତମର ଭାଇ ଯାଇଛେ ବୋଇଲେ ତ ରିଲ୍ସ ବନେଇବା ଏକା। ବିଚ୍‌ନେ ଗୋଟେ ସୁଟିଂ କଲି, ଯେନ୍ଟା କି ରିଲ୍ ଛାଡ଼ିଥିବି, ଦେଖିଥିବ। ତ ତ ଗାଏସ୍, ପୁରୀ ଆସିଥିଲି ତ ବହୁତ ଲୋକ କହୁଥିଲେ କିଛି ଗୋଟେ ଆନିଦିଅ। ତ ମୁଇଁ ସିଧା କହୁଛେ, ମୁଇଁ ଶଙ୍ଖା ସିନ୍ଦୁର ଛଡ଼ା କିଛି ନାଇଁ ଦେଇପାରେ। ଶଙ୍ଖା ସିନ୍ଦୁର ଏକା ନି ଦେଇପାରବି, କାଁ ଯେ କି ଫ୍ୟୁଚର ୱାଇଫ କେ ଶଙ୍ଖା ସିନ୍ଦୁର ଏକା ଦେଇପାରବି। गिफ्ट क्या यार, पुरी से क्या लाना है? ଦେଖୁଥିବ ପୁରୀର କୁକୁର, ଦେଖ କୁକୁର, ଏ ବାପ ରେ ବାପ, ପୁରୀର କୁକୁର ଦେଖିଥିବ ଗାଏସ୍। ପୁରୀର ଯେନ୍ କୁକୁର ଅଛେ, ତାରି ଭାଗ୍ୟ ହେ ପୁରୀ ନେ ଏତେ ବଡ଼ ଧର୍ମ ସ୍ଥାନ ନେ ସେ ଜନ୍ମ ହେଇଛେ। ତାପରେ ଭାଇ ଭାଉଜ ଆର୍ ଲସ୍କି କରି ବାହାରେନୁ ଆମେ ସବୁ ଲୋକ ମିଶିକରି ଡଙ୍ଗା ଭସେଇବା ଲାଗି ବାହାରେନୁ। ଇଟା ଗାଏସ୍, ସକାଲର 4 ବଜେ ମକେ ଉଠେଇ ଦେଇଛନ୍ ହେଲା। ଦିନ ଯାକ ବୁଲଲାଟା ଫିର୍ ଟାୟାର୍ଡ ଥିଲି। ଭାଉଜ ଆରେ ଆମର ଭାଇନା କରି ସକାଲର 4 ବଜେ ଉଠେଇ କରି ଇଟା ଆନୁଛନ୍। ଇଟା ଯଉଛୁ ଆମେ ଡଙ୍ଗା ଭସେଇବା ଲାଗି। ସମୁଦ୍ରର ପେନ୍ ଯେନ୍ ଦେଖିଦେଲି, ବାପ ରେ ବାପ, ଯେନ୍ତା ଥଣ୍ଡା ଥିବା ତମେ ନାଇଁ କୁହନା। ଇନ ଏତ୍କି ଏତ୍କି ପବନ ବହୁଥିଲା ଯେ ମାଚିସ୍ ବି ନାଇଁ ଜଲୁଥି। ଖାଲ ଗୋଟେ କୁଡ଼ା ହେଲା, ଇଟା ଇ ଲୋକର ଲୋକମାନେ କରୁଥିଲେ, ତ ଆମେ ବି ଦେଖନୁ ଆର୍ କନୁ। ଖାଲ ଗୋଟେ କୁଡ଼ା ହେଲା ଆରେ ଭିତରେ ମାଚିସ୍ ମାରା ଯିବା। କେତେ ଅନ୍ଧାର ଦେଖୁଛ ତ, ସମୁଦ୍ର ଦେଖୁଛ, ପୁରା ଦୁସୁଛେ ଫିର୍। ଦେଖ, ଆଇଡିଆ ଦେଖ। ଲଙ୍ଗା ଧରିକରି ଏବେ ଯିମୁ, ଯିମୁ। ହଁ। ଚାଲ। ବହୁତ ବଢ଼ିଆ। ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ। ବହୁତ ଶୀତ ଲାଗୁଛେ, ଆମର ହାତ ବି ଦନଦନେଇ ଦଉଛେ। ବୁଡ଼ି କରି ଆଇଲି ନା ମୁଇଁ।